ଜୁନିୟର ଟିଚର ମାନଙ୍କୁ ରାଜ୍ୟ ସରକାରଙ୍କର ନୂଆ ବର୍ଷର ଭେଟି। 50% ଦରମା ସେମାନଙ୍କର ବଢ଼ିଛେ, ଯେନ୍ଥିର୍ ଲାଗି କି 33,038 ଜଣ ଶିକ୍ଷକ ଇତାର ଲାଭ ପାଇବେ। ଆର୍ ସବୁନୁ ବଡ଼ କଥା ହେଲା ଯେ 2022 ଜାନୁଆରୀ 1ନୁ ଏକା ଇ ବଢ଼ିଥିବାର ଦରମାଟା ଲାଗୁ ହେବା। ଇ ବାବଦେ ଅଧିକା ଜାନମା। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ଜୁନିୟର ଟିଚର ହଉନ୍ କି କଣ୍ଟ୍ରାକ୍ଚୁଆଲ ଜୁନିୟର ଟିଚର ମାନଙ୍କର ଲାଗି ଖୁସିର ଖବର, ତାଙ୍କର ଦରମା 50% ବଢ଼ିଛେ। ଜୁନିୟର ଟିଚର ମାନଙ୍କର ଦରମା 9200ନୁ 13,800କେ ବଢ଼ିଥିବାର ବେଲକେ କଣ୍ଟ୍ରାକ୍ଚୁଆଲ ଜୁନିୟର ଟିଚର ମାନଙ୍କର ଦରମା 7400ନୁ 11,000କେ ବଢ଼ିଛେ। ପ୍ରାଥମିକ ସ୍କୁଲ ମାନକୁ ଯେନ୍ମାନେ ପଢ଼ଉଛନ୍ ଜୁନିୟର ଟିଚର ହିସାବେ, ସେମାନଙ୍କର ଦରମା ବଢ଼ାବାର୍ ଲାଗି ରାଜ୍ୟ ସରକାର ନିଷ୍ପତ୍ତି ନେଇଛନ୍। ଆର୍ ଇ ନିଷ୍ପତ୍ତି ଅନୁସାରେ ଚୁକ୍ତି ଭିତ୍ତିକ କନିଷ୍ଠ ଶିକ୍ଷକ ଆର୍ କନିଷ୍ଠ ଶିକ୍ଷକ ମାନଙ୍କର ଦରମା ନେ 50% ବଢ଼ା ଯାଇଛେ, ଯେନ୍ଟା କି 2022 ଜାନୁଆରୀ 1ନୁ ଇ ବଢ଼ୁଥିବାର ଦରମାଟା ଲାଗୁ ହେବା। ଇ ନେଇକରି ମୁଖ୍ୟମନ୍ତ୍ରୀଙ୍କର ଅଫିସ ଆଡ଼ୁ ସୂଚନା ଦିଆଯାଇଛେ। ନିଷ୍ପତ୍ତି ଅନୁସାରେ ଯଦି ଦେଖମା ବେଲେ ଚୁକ୍ତି ଭିତ୍ତିକ କନିଷ୍ଠ ଶିକ୍ଷକ ମାନଙ୍କର ଇହାଦେ ଦରମା ଅଛେ 7400 ଟଙ୍କା, ଯେନ୍ଟା କି ବଢ଼ିକରି 11,000 ହେଇଯିବା। ସେନ୍ତା କନିଷ୍ଠ ଶିକ୍ଷକ ମାନଙ୍କର ଦରମା 9200 ଟଙ୍କା ଇହାଦେ ଅଛେ, ଯେନ୍ଟା କି ବଢ଼ିକରି 13,800 ଟଙ୍କା ହେଇଯିବା। ଇଥିର୍ ଲାଗି ରାଜ୍ୟ ସରକାର ବର୍ଷକେ 168 କୋଟି ଟଙ୍କା ଖର୍ଚ୍ଚା କରବେ। ଇ ନିଷ୍ପତ୍ତି ଲାଗି 13,324 ଜଣ କଣ୍ଟ୍ରାକ୍ଚୁଆଲ ଜୁନିୟର ଟିଚର ଲାଭ ପାଇବେ, ସେନ୍ତା 19,714 ଜଣ ଜୁନିୟର ଟିଚର ବି ଲାଭ ପାଇବେ। ସବୁ ହେଇକରି 33,038 ଜଣ ଜୁନିୟର ଟିଚରଙ୍କର ଦରମା ବଢ଼ବା। ସ୍କୁଲ ଟ୍ରାନ୍ସଫର୍ମେସନରେ ସ୍କୁଲ ମାନଙ୍କର ତ ଚିତ୍ର ବଦଲୁଛେ, କିନ୍ତୁ ଲୋକଙ୍କର ଦାବି ଇଟା ବି ଯେ ସେ ସବୁ ସ୍କୁଲ ନେ ଶିକ୍ଷକ ମାନେ ଅଧିକାନୁ ଅଧିକା ଯେନ୍ତା ରହେବେ ଆର୍ ସେମାନଙ୍କର ଯେନ୍ ସବୁ ଦାବି ରହୁଛେ ସେଟାକେ ବି ପୂରା କରବାର୍ ଲାଗି ଲୋକ୍ କହୁଛନ୍। ତ ଏନ୍ତାଥି ଇହାଦେ ସେ ଦିଗେ ବି ରାଜ୍ୟ ସରକାର ନିଷ୍ପତ୍ତି ନଉଛନ୍। ରାଜ୍ୟ ସରକାରଙ୍କର ଇ ନିଷ୍ପତ୍ତିକେ ନେଇକରି ଆପଣମାନଙ୍କର ମତାମତ କାଣା, ଭିଡିଓରେ କମେଣ୍ଟ କରିକିରି ବତଉନ୍। ଜୁହାର।